ନମସ୍କାର, ଆଉ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ମୋଷ୍ଟ ୱେଲକମ୍। ଆଜି ସକାଲୁ ଆମେ ପାଞ୍ଚ ଜଣ ଗାଧି ଫାଧି କରି ରେଡି ହେଇଥିଲୁ, ରୋହନ, ରିଙ୍କୁ, ଜଗ୍ଗୁ, ମୁନା ଆଉ ମୁଇଁ। ଆଉ କିଛି ଏନ୍ତା ଟପିକ୍ ପଡ଼ିଗଲା ଯେ ସବକର୍ ଭିତରେ ଲାଲଚ ବଢ଼ିଗଲା। ଆଉ ସମସ୍ତେ ଡିସାଇଡ୍ କଲୁ ଯେ ପିକନିକ୍ ଯିମା, ହେଲେ କାହାର ପାଖେ ପଇସା ନାଇଁ ଥାଇ। ତ କିଛି ପ୍ଲାନ୍ ଚେଞ୍ଜ କଲୁ। ପ୍ଲାନ୍ ଇଟା ଯେ ଖାଲି ଚିକେନ୍ ବନାମା ଆଉ ଭାତ ଦାଲ୍ ନାଇଁ କରୁଁ। ତ ସମସ୍ତେ 50-50 କଲେକ୍ସନ୍ କଲୁ ଆଉ ବାହାରିଲୁ। ମାର୍କେଟିଂ କଲୁ, ଚିକେନ୍ ଫିକେନ୍ କିନି ସାରଲା ପରେ ସମସ୍ତେ ବାଇକ୍ ଧରିକରି ଗଲୁ। ଆଉ ଆମ ଗାଁରୁ 2 କିଲୋମିଟର ପାଖେ ଗୁଟେ ଜାଗା ଅଛେ, ସେ ଜାଗାକେ ଗଲୁ। ତାପରେ ସେ ଜାଗାରେ ଇଆଡ଼ୁ ସିଆଡ଼ୁ କାଠି ଆନିକରି ଜଲାଜୁଲି କରି କରି ଯେତେ କାମ ରହେସି ସମସ୍ତ ସବୁ ଜିନିଷ୍ କଲୁ। ଆଉ ଆମେ ସେ ଜାଗାରେ ଖାନା ପିନା କରି କରି ପଲେଇ ଆସ୍ଲୁ। ହେଲେ ଖାଇବା ଭିତରେ ଏତେ ବର୍ଷା ହେଇଗଲା ଯେ ଆମେ ଆଉ ଆଗକେ ଭିଡିଓ ସୁଟ୍ ନାଇଁ କରିପାରି। ତ ସିଧା ଆମେ ଘର୍ ପଲେଇ ଆଇଲୁ। ଆଉ ବହୁତ ଜୋର ବର୍ଷା ବି ହଉଥିଲା, ରାତ୍ ହେଇଯାଇଥିଲା, ବହୁତ ଲେଟ୍। ଆମର୍ ଭୋଜି କରବାଟା ଏତେ ଲେଟ୍ ହେଇଯାଇଥିଲା, ନାଇଁ କହ। ସବୁ ପ୍ଲାନିଂ କରୁ, ଇଆଡ଼େ ସିଆଡ଼େ କରୁ କରୁ ହେନ୍ତା କରି ଲେଟ୍ ହେଇଗଲା। ଭିଡିଓ ପୁରା ଦେଖୁନ୍, ଆର୍ ଭିଡିଓ ଯଦି ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, କମେଣ୍ଟ କରୁନ୍, ଆଉ ଚ୍ୟାନେଲ୍କେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରୁନ୍। ଇଟା ସମସ୍ତେ ବସିକରି ଖାଉଥିଲୁ, ଅଧା ଖାଇଥିଲୁନ, ଆଉ ଠିକ୍ ଟାଇମ୍ରେ ଏତେ ଜୋର୍ ବର୍ଷା ହେଲା ଯେ ଆଉ କିଛି କରି ନାଇଁ ହେଲା। ସବୁ ଜିନିଷ୍କେ ଧରିକରି ସିଧା ଭିଜି ଭିଜି ଆମେ ପଲେଇ ଆସ୍ଲୁ। ରାସ୍ତାରେ ଗୁଟେ ଦୁକାନ୍ ଅଛେ, ସେ ଦୁକାନ୍ରେ ଆମେ ରହିଗଲୁ। ଆଉ ଯେତେବେଲେ ବର୍ଷା କମ୍ଲା, ସେନ ହିଁ ଭୁଜା ଭୁଜି ମାଗିକରି ସେ ସାଙ୍ଗେ ଆମେ ସବୁ ଜିନିଷ୍କେ ଫିନିଶ୍ କଲୁ। ଆଉ ତାପରେ ଅନ୍ଧାର୍ ହେଇଯାଇଥିଲା, ତ ଆମେ ସିଧା ଘରକେ ପଲେଇ ଆସ୍ଲୁ। ତ ଆଶା କରୁଛେଁ ଭିଡିଓ ଭଲ୍ ଲାଗିଥିବା। ଇଟା ଗୁଟେ ଛୋଟ୍ ଭିଡିଓ ଥିଲା। ଯଦି ଭଲ୍ ଲାଗ୍ବା, ଭିଡିଓକେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ। ବହୁତ ବହୁତ ଧନ୍ୟବାଦ। Thank you so much.